ସମକୁ ଜୁହାର, ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଏଜ୍ ମୁଇଁ ଆପଣମାନଙ୍କର ସାଙ୍ଗେ କଞ୍ଚା ମିର୍ଚା ଆଚାରର ରେସିପି ସେୟାର କରମି। ତ ଚାଲୁନ୍ ଦେଖମା, ମିର୍ଚା ଆଚାର ବନାବାର୍ ଲାଗି ଆମକୁ କାଣା କାଣା ଲାଗବା। କଞ୍ଚା ମିର୍ଚା ଅଧା କେଜି ନେଇଛେଁ। ଆଉ ମିର୍ଚାକେ ଇନ ସଫା କରି ଧୁଇଦେଲା ପରେ ତାହାକେ ପୁଛି ଦେଇଛେଁ ଆଉ ମଝିରୁ ଏନ୍ତା କାଟି ଦେଇଛେଁ। ଅଧା କପ୍ ଲେମ୍ବୁ ରସ୍, ଅଧା କପ୍ ସୁରସୋ ତେଲ୍, କଲା ଜିରା 1 ଚାମଚ, ପାନମୁହୁରି 1 ଚାମଚ, ସୁରସୋ 1 ଚାମଚ, ଜୁଆନି 1 ଚାମଚ, ମେଥି 1 ଚାମଚ, ଜିରା 1 ଚାମଚ, ହଲ୍‌ଦି 1 ଚାମଚ ଆଉ ନୁନ୍ ସ୍ୱାଦ ଅନୁସାରେ। ତ ପହେଲା ଆମେ କରେଇ ଗରମ କର୍ମା। କରେଇ ଗରମ ହେଲା ପରେ ଇଥି ଆମେ ସବୁ ଗୁଟା ମସଲାକେ ଦେମା। ଆଉ ଇଟା ଲାଲ୍ ହେବାର୍ ତକ୍ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ଭାଜ୍ମା। ଦେଖୁନ୍, ମସଲା ଇନ ଭାଜି ହେଇଗଲାନ। ତ ଏଛେନ୍ ଆମେ ଇତାକେ ଥଣ୍ଡା କରିଦେମା। ଆଉ ଥଣ୍ଡା ହେଲା ପରେ ଆମେ ଇତାକେ ଦରଦରା କରି ବାଟିଦେମା। ତ ଦେଖୁନ୍, ମୁଇଁ ତାକେ ଏନ୍ତା ଦରଦରା କରିଛେଁ, ପୁରା ଚିକନ୍ ନି କରବେ ଇଟା। କରେଇ ଗରମ ହେଲାନ, ଇଥି ଆମେ ସୁରସୋ ତେଲ୍ ଦେମା। ଆଉ ସୁରସୋ ତେଲ୍‌ର କଞ୍ଚା ସ୍ମେଲଟା ଯିବାର୍ ତକ୍ ଆମେ ଇତାକେ ଭଲ୍ କରି ଗରମ କର୍ମା। ତାପରେ ଇଥି ମିର୍ଚା ଦେମା। ଆଉ ମିଡ଼ିୟମ୍ ଫ୍ଲେମ୍‌ରେ ଆମେ ମିର୍ଚାକେ ଟିକେ ଭାଜ୍ମା। ଦେଖୁନ୍, ଇନ ମିର୍ଚାଟା ଟିକେ ଭାଜି ହେଇଗଲାନ। ତ ଏଛେନ୍ ଆମେ ଇଥି ନୁନ୍ ଆଉ ହଲ୍‌ଦି ଦେମା। ଆଉ ଇତାକେ ଭଲ୍ କରି ମିଶେଇଦେମା। ଦେଖୁନ୍, ହଲ୍‌ଦି ଆଉ ନୁନ୍‌ଟା ବି ଭଲ୍ କରି ମିଶିଗଲାନ। ତ ଏଛେନ୍ ଆମେ ଇଥି ଲେମ୍ବୁ ରସ୍ ଦେମା। ଆଉ ଲେମ୍ବୁ ରସ୍‌ଟା ଟିକେ ଶୁଖିଯିବାର୍ ତକ୍ ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍‌ରେ ଭାଜ୍ମା। ଦେଖୁନ୍, ଇନ ଲେମ୍ବୁ ରସ୍‌ଟା ଶୁଖିଗଲାନ। ତ ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା। ତାପରେ ଆମେ ଯେନ୍ ମସଲା ବନେଇଥିଲା, ସେ ମସଲାକେ ଇଥି ଦେମା। ଆଉ ଇତାକେ ଭଲ୍ କରି ମିଶେଇଦେମା। ଆପଣମାନେ ଇ ପ୍ରୋସେସ୍‌ରେ ମିର୍ଚା ଆଚାର ବନଉନ୍, ଆଚାର କେବେ ବି ଖରାପ ନି ହୁଏ। ଇଟା ଖରାରେ ଶୁଖାବାର୍ ଲାଗି ବି ନି ପଡ଼େ, ଆଉ ଖାଏବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଇତାକେ କାଚ୍ କି ପ୍ଲାଷ୍ଟିକ୍‌ର ଜାର୍‌ରେ ଷ୍ଟୋର୍ କରିକରି 4ରୁ 6 ମାସ୍ ତକ୍ ରଖିପାରବେ। ଆଶା କରୁଛେଁ ଆଜିର ରେସିପିଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ରେସିପି କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ବତାବେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ, ଆଉ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଚ୍ୟାନେଲ୍‌କେ ସବସ୍କ୍ରାଇବ୍ କଲା ପରେ ତଲେ ଆସୁଥିବା ବେଲ୍ ଆଇକନ୍‌ରେ ପ୍ରେସ୍ କରବେ ଆଉ ଅଲ୍ ଅପସନ୍‌କେ କ୍ଲିକ୍ କରବେ, ତ ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନେ ପହଲା ପାଇପାରବେ।